ଚାଲ, ଓ ମାଷ୍ଟର ଆସି ଯାସି। ଚାଲ। ଏ, ର। କାଣା ହେଲା? ଶଲା, ତୁଇ ଗୁ କେ ମାରି ଦେଲୁ ରେ, ଦେ ଗୁ। ଏ, ତୁଇ ଆମକେ ଠଟେ ନି ହତି। ମୁଇଁ ନି ମାରିବ। ଏ ଶଲା, ତୁଇ ମାରି ଦେଇଛୁ ଗୁ, ଦେଖୁଛୁ କି ନି ଶଲା, କଚା ଗୁ କେ ମାରି ଦେଇଛେ। ମୁଇଁ ନି ମାରି, ତୁଇ ମାରିଥିବୁ ଦେଖ। ମୁଇଁ ନି ମାରି ରେ, ମୋର୍ ଚପଲ ନି, ଦେଖ। ଦେଖ, ଦେଖ। ମୁଇଁ ନି ମାରି, ତୋର୍ ଚପଲ ଦେଖା, ତୋର୍ ଚପଲ ଦେଖା। ନି ବୋ। ଶଲା, ଗୁ କେ ମାରି ଦେଲା, ଛି, ତୁଇ ଯା। ତୋର୍ ପେଟେ ଗୁ ନାଇଁ ନା? ମୋର୍ ପେଟେ ଗୁ ଥିଲେ କାଁ ହେଲା ରେ? ଶଲା, ମୋର୍ ପେଟେ ତ ମୋର୍ ନିଜର୍ ଗୁ ଅଛେ। ତୋର୍ ପେଟେ ତ ଅଲଗା ଲୋକ୍, ତୋର୍ ପେଟେ ନି ହୋ, ତୋର୍ ଗୁଡ଼େ ତ ଅଲଗା ଲୋକର୍ ଗୁ ଅଛେ ରେ। ଅଲଗା ଲୋକର୍ ଗୁ କେ ମାରି ଦେଲା, ନିଜର୍ ଗୁ ମାରଲେ କିଛି ନାଇଁ ହେ। ସେ ତ ଅଲଗା ଲୋକର୍ ଗୁ କେ ମାରି ଦେଲା ଆଜୁ। ମୁଇଁ ନି ମାରିବୋ। ଦେଖନୁ, ତୁଇ ଆମକେ ନି ଛି, ତୁଇ ଆମକେ ନି ଛି ଶଲା, ତୁଇ ଯା। ଗୁ ମାରି ଦେଲା, ପଇରା, ଯା ଗାଧି କର ଆଇବୁ ଯା, ହେଁ? ଗାଧି କର ଆଇବୁ ଯା। ଯା ଗାଧବୁ ଆରେ ଆଇବୁ ଯା। ଦେଲା ରେ, ଗୁ ମାରି ଦେଲା ରେ। ଚାଲ ଶଲା, ତୋର୍ ପେଟେ ଗୁ ନାଇଁ ନା? ଚାଲ, ପରେ ଗାଧମା, ଚାଲ। ହଁ, ହଁ, ଚାଲ, ଚାଲ। ଚାଲ ରେ, ଚାଲ। ଚାଲ, ଜଲଦି। ମାଷ୍ଟର ଦେଖିବୁ ଆସି। ତୋର୍ ହାଫ୍ ପ୍ୟାଣ୍ଟ କାଏଁ କଲୁ ରେ? ଫୁଲ୍ ପ୍ୟାଣ୍ଟ କେ ପିନ୍ଧିକରି ଆସିଛୁ ଯେ? ମୋର୍ ଫୁଲ୍ ପ୍ୟାଣ୍ଟ ମତେ ଭଲ୍ ଲାଗ୍ସି ବୋ ପିନ୍ଧବା ଲାଗି। ଆର୍ ମୋର୍ ହାଫ୍ ପ୍ୟାଣ୍ଟ ଫାଟି ଯାଇଛେ ବୋ, ବୁଝଲୁ? ହାଫ୍ ପ୍ୟାଣ୍ଟ ଫାଟି ଯାଇଛେ, ସେଥିର୍ ଲାଗି ଇଟା ଫୁଲ୍ ପ୍ୟାଣ୍ଟ ପିନ୍ଧିକରି ଆସିଛେଁ ଆଜି ମୁଇଁ। ହଁ। ବୁଝଲୁ? ଆଜି ମୁଇଁ ଫୁଲ୍ ପ୍ୟାଣ୍ଟ ପିନ୍ଧିଥିଲି ଯେ ଦେଖଲୁ, ଇସ୍କୁଲେ କେନ୍ତା ଦେଖି ନଥିଲେ ପିଲାମାନେ। ଆରେ, ମତେ ତ ଗୋଟେ ପିଲା ମାଷ୍ଟର ହେ ବୋଲିକରି ଆଜ୍ଞା ନମସ୍କାର ବୋଲିଥିଲା, ଫୁଲ୍ ପ୍ୟାଣ୍ଟ କେ ଦେଖିକରି। ଏଥିର୍ ଲାଗି ଏଥର ସବୁଦିନ ମୁଇଁ ଫୁଲ୍ ପ୍ୟାଣ୍ଟ ପିନ୍ଧିକରି ଆଇମି, ବୁଝଲୁ? ହଏ, ଯେ ବୋ, ଆମେ ବାଡ଼ା ଦେଖିକରି ଆସ୍ନୁ, ଆମର୍ ମାଷ୍ଟର ଆମକେ ନେଇ ପିଟେ ତ ବୋ କାଲ୍କେ ଆସ୍ଲେ? ମୁଇଁ କାନ୍ଦି କରି ଡରେଇ ଦେବି ନା ବୋ, ମୋକେ ନେଇ ପିଟେ ନା। ତୁଇ କାନ୍ଦି, ତୁଇ ସିନା ଶଲା ଚଟିଆ କୁକୁରା ଚିଅଁ ଏଡ଼େ ଅଛୁ ରେ, ତୁଇ କାନ୍ଦି କରି ଡରେଇ ଦେବୁ। ଶଲା ମତେ ତ ମାଷ୍ଟର ଧୁମ୍ କୁଟା କୁଟବା ନା ବୋ କାଲ୍କେ, କେନ୍ତା କରମି ଯେ, ମୁଇଁ କାଲ୍କେ ବି ସ୍କୁଲ ନାଇଁ ଆସେ ବୋ, ନାଇଁ ହେଲେ ମାରବା ମାଷ୍ଟର। ଆମର୍ ମାଷ୍ଟର ବନେଟା ନାଇଁ ସେ, ପିଟି ବୁଡ଼ା ଖୁବ୍ ମାରସି ନା ରେ? ହଏ। ପିଟି ବୁଡ଼ା ମାରସି, ପିଟି ବୁଡ଼ା ଜାନଲା ବେଲେ ବୁଡ଼ା ଆମକେ ପିଟବା ବୁଡ଼ା। ହଁ, ପିଟି ବୁଡ଼ା ବନଟା ନି ସେ। ଯେ ନା ବୋ। ହଁ, କହ। ତୁଇ ବଡ଼ ହେଲେ କେନ୍ଟା ହେବୁ ରେ? ବୈଜ୍ଞାନିକ ହେବି, ଆର୍ କାଣା ହେବି ତା? ତୁଇ ବଡ଼ ହେଲେ ବୈଜ୍ଞାନିକ ହେବୁ? ହଁ। ଶଲା ପାଠ ସାଠ କିଛି ନାଇଁ, ବାଡ଼ା ଡେଗିକି ପଲେଇ ଆସୁଛେ, ବଡ଼ ହେଲେ ବୈଜ୍ଞାନିକ ହେବା କେ ମା, ବୈଜ୍ଞାନିକ ହେଲା, ବୈଜ୍ଞାନିକ ବନୁଛେ ଇନ। ତୁଇ କାଣା ହେବୁ ବୋ ବଡ଼ ହେଲେ? ମୁଇଁ କାଣା ହେମି? ପାଠ ସାଠ ତ କିଛି ପଢ଼ବାର୍ ନାଇଁ, ବାଡ଼ା ଡେଗିକିନା ପଲେଇ ଆସୁଛୁ ରେ ସ୍କୁଲରୁ। ଆର୍ ବଡ଼ ହେଲେ କାଣା ହେମି? ହଲିଆ ହେମି, ଆର୍ କାଣା ହେମି? ବଡ଼ ହେଲେ କାଣା ହେମି? ଯେ ନା ବୋ, ଇ ସ୍କୁଲେ ଯେନ୍ତା ଆମକେ ଶନିବାର ଆରୁ ବୁଧବାର ଦିନେ ଅଣ୍ଡା ଦଉଛେ କି ନି? ହଁ। ସେ ଅଣ୍ଡା ଯଦି ଆମକେ ସବୁଦିନ ଦେତା ବେଲେ ଆମେ ସବୁଦିନ ପଢ଼ି ଯାତୁ ନା ବୋ? ହଏ ହୋ। ହଁ। ହଁ। ଆଜି ସୋମବାର, ଶଲା ସୋମବାର ଦିନ ତ ବୋ, ଶଲା ଡାଲମା ଭାତ ଦେଇଥିଲେ, ଡାଲମା ଭାତ କିଏ ଖାଇବା ନା? ହଏ। ଆମେ ଡାଲମା ଭାତ ନି ଖାଉ। ନି ଖାଉ। ସବୁଦିନ ଅଣ୍ଡା ଦେବା ବଲିଆ ହେଲେ ମା, ମୁଇଁ ସବୁଦିନ ପଲେଇ ଯାତି। ମୁଇଁ ବି ସବୁଦିନ ଯାସି ରେ। ହଁ, ସବୁଦିନ ଯାତୁ ନା, ନା? ହଏ। ଶଲା ଅଣ୍ଡା ସବୁଦିନ ନି ଦେବା ହେଲେ, ଅଣ୍ଡା ସବୁଦିନ ଦେଲେ ବଢ଼ିଆ ହେତା। ଚାଲ, ଆଲ୍ କାଣା କର୍ମା, ମାଷ୍ଟର ଆସିଥିଲେ ଦେଖୁ ତ ତେ ଆଲେ, ଆମର୍ ମାଷ୍ଟର ବନେ ମାଷ୍ଟର ନି ତେ। ଆସି ଯାସି ବୋ। କେତେବେଲେ ଆସିକିନା ଢୁକି ଯାବା ବୁଝଲୁ କି ନି, ଜାନି ନି ପାରୁ। ହଁ। ହଁ, କୁକୁର ବାଗି ଛୁଙ୍ଗି ଛୁଙ୍ଗି ଆସି ରେ ମାଷ୍ଟର। Oh no! ଶଲା ମାଷ୍ଟର ବନେଟା ନିଚେ। କାଇଁ ଗଲେ ରେ ପିଲା ଦୁଇଟା? ଶଳା। ଛି, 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 ଛି। ଇଲେ କାଣା ଗୁଟେ ବାସ୍ ଦଉଛେ। ଓହୋ, ତାର୍ ମାନେ ପିଲାମାନେ ଗୁକେ ମାରି ଦେଇଛନ୍। ବାଟେ ଜି ଥିବେ। ଜି ଦେଖସି ଆରୁ। ରୁହ ରେ ପୁଅ, ରୁହ। ନା ବୋ, ସକାଳୁ ତୁଇ କାଁଟା ଖାଇଛୁ କି ନି ଖାଇଲାର୍? ମୁଇଁ ତ ନାଇଁ ଖାଇଲାର୍ ବୋ, ତୁଇ ଖାଇଛୁ କେନ୍ତା? ମୁଇଁ ବି ନି ଖାଇଲାର୍ ବୋ, କାଣା ହେସି କି ଭାତ୍ ଖାଇଥିଲେ କି ନି, ସ୍କୁଲ ଆସଲେ ଝାଡ଼ା ଲାଗ୍ସି ବୋ। ଠିକ୍ କଥା କହିଲୁ ବୋ। ହଁ, ଶଲା ମାଷ୍ଟର ବି ଦେଖନୁ ଝାଡ଼ା ଲାଗଲେ ଛୁଟି ନାଇଁ ଦିଏ ବୋ। ମା, ମୁଇଁ କାଲି ଆଜ୍ଞା ଦୁଇ, ଆଜ୍ଞା ଦୁଇ ବୋଲି, ଆଜ୍ଞା ଦୁଇ, ଆଜ୍ଞା ଦୁଇ ବୋଲି, ଶଲା ଆଜ୍ଞା ମତେ ଦୁଇ ନାଇଁ ଦି, ବୁଝଲୁ କି ନି? ମା, ମୁଇଁ ପେଟେ ହଗି ହେବାର୍ ମୋର୍ ବେଲ୍ ନାଇଁ ଥି ରେ, ବୁଝଲୁ? କାଣା କର୍ମା? ଏ ଛୋଟେ ବୋ, ମୋର୍ ପାଖେ ତାସ୍ ଅଛେ ବୋ, ତାସ୍ ଖେଲମୁ। ନିକଲା ବୋ, ଖେଲମା। ହଁ, ହଁ। ଧର୍, କାଟ୍। ଧର୍, ଗଦ ଖେଲମୁ। ଶଳା, କାଏଁ ମାରଲୁ ରେ ତୋତେ? ତାସ୍ ତ ଦେଲି ତୋତେ, ଶଳା ମତେ ମାରୁଛେ। ମୁଇଁ କେଡ଼େ ମାରଲି ରେ ତୋତେ? ଏବେ ନି ମାରି। ନାଇଁ ମାରି ମୁଇଁ। ନି ମାରି କହେସି। ହଁ, ଚାଲ୍ ବୁଲା, ବୁଲା। ହଁ, ଧର୍। ମତେ କାଏଁ ମାରଲୁ ରେ? ମୁଇଁ ତୋତେ କେତେବେଲେ ମାରଲି ରେ? ଏବେ କେନ୍ ମାରଲା? ମୁଇଁ କେତେବେଲେ ମାରୁଛେ ତୋତେ? ଶଳା ମତେ ମାରଲୁ ବୋଲିକିନା କହେସି। ଚାଲ୍ ଦେ, ଦେ। ହଁ। ଫେର୍ ଥରେ ମାରଲୁ ତୁଇ ମତେ, ହାଁ? ତୁଇ ମତେ ମାରୁଛୁ ଶଳା। ଫେର୍ ଥରେ, ଆଉ ମୋର୍ ଆଡ଼େ ଦେଖସି। ମୁଇଁ ତୋତେ କେତେବେଲେ ମାରଲି ରେ? ଏବେ ନି ମାରି। ମୁଇଁ ତ ତାସ୍ ଧରିଛେଁ। ନି ମାରି କହେସି ଶଳା। ମତେ ମାରଲା କହେସି। ମତେ କାଏଁ ମାରୁଛୁ? ମୁଇଁ ତୋତେ କେତେବେଲେ ମାରୁଛେ ରେ? ଏବେ କିଏ ସେ ମାରଲା? ଏ ଶଳା ମତେ ମାରଲା, ମତେ ମାରଲା ବଏସି, ମତେ ମାରଲା ବଏସି। ହେ, ହେ, ଶଳେ। କାଣା? କିଛି ନାଇଁ ଆଜ୍ଞା, ଏଟା ଝାଡ଼ା ଆସିଥିଲି। ଝାଡ଼ା ଆସିଥିଲି, ହଁ। ଆରୁ ଇଟା ଆଇନ ବସିଛି ଟିକେ। କେତେ ପରା ହଗଲ? ନାଇଁ ଆଜ୍ଞା, ଟିକେ ଟିକେ ହଗଲି ଆଜ୍ଞା, ରାତି ନ କମ୍ ଖାଇଥିଲୁ ତ, ସେଥିର୍ ଲାଗି ଟିକେ କମ୍ କମ୍ ଝାଡ଼ା ବସିଛୁ ଆଜ୍ଞା। ଆରୁ ଇଟା ଆଇନ ଟିକେ ରେଷ୍ଟ କରିଥିନୁ। ରେଷ୍ଟ କରିଥିଲ? ହଁ। ତୁଇ କାଣା କରୁଥିଲୁ ବୋ? ଆଁ? କରୁଥିଲୁ? ଆଁ? ମୁଇଁ ଇଟା ଛଙ୍ଗ ଦେଇଥିଲି ଆଜ୍ଞା। ଏ ଶଳା ମତେ ଛଙ୍ଗ ଦେଇଥିଲା ବୋଲିକିନା କହେସି, ତୁଇ ମତେ କେତେବେଲେ ଛଙ୍ଗ ଦେଲୁ ରେ? ତୋ ସଙ୍ଗ ନାଇଁ ଦିନା ରେ। ତୁଇ ମତେ କେତେବେଲେ ଛଙ୍ଗ ଦେଇଛୁ? ତୋ ନାଇଁ ଦିନା, ତୋ ନାଇଁ ଦି। ଶଳା ବନ୍ଦ କର। ମତେ ଛଙ୍ଗ ଦେଲୁ ବୋଲିକିନା କହେସି। ଆଜ୍ଞା, ସେ କହେଲା ଆଜ୍ଞା ଯେ ନିକେ ଆଜି ନି ପଢୁ ରେ, ବାଡ଼ା ଡେଗି କର ପଲାମୁ ବୋଲିକିନା କହେଲା। ସେ କହେଲା, ତାକେ ମାରନ୍ ଆଜ୍ଞା, ମତେ ନି ମାରନ୍। ଆଜ୍ଞା, ସେ କହେଲା। ସେ କହେଲା, ଆର୍ ହେଦେ ଏନ୍ତା ବି କହୁଥିଲା ଯେ ଆମର୍ ମାଷ୍ଟର୍ ମାନେ ତ ସବୁ ଇସ୍କୁଲେ ନିକା ଷ୍ଟାଇପେଣ୍ଡ ପଇସା ମିଲଲା ନା, ଆମର୍ ଇସ୍କୁଲେ ଷ୍ଟାଇପେଣ୍ଡ ପଇସା ନାଇଁ ମିଲବାର୍, ହେନ୍ତା ବୋଲିକିନା କହେଲା ଆଜ୍ଞା ଇ। ଆଜ୍ଞା, ମୁଇଁ ନାଇଁ କହୁଛି। ହେନ୍ତା ବୋଲୁଥିଲା ଆଜ୍ଞା। ଆର୍ ନିକା ଆପଣକେ ଆରୁ ସେ ଆମର୍ ମ୍ୟାମ୍ ତାକର୍ ନାଁ ନିକା ଆର୍ ତମର୍ ନାଁ ମିଶିକରି ଆଜ୍ଞା ବାଡ଼ା କାଟିଥି ଲେଖିଥିଲା ଆଜ୍ଞା ଇ। ଆରୁ ହଁ, ଆରୁ ଇଟା ବି କହୁଥିଲା ଯେ ଆଜ୍ଞା, ଆମକେ ଖାଲି ଶନିବାର ଆରି ବୁଧବାର ଦିନେ ଅଣ୍ଡା ଦିଆ ହଉଛେ, ବାକି ଆମକେ ସବୁଦିନ ଅଣ୍ଡା ଦେବା କଥା, ସବୁଦିନ ଅଣ୍ଡା ଦେଲେ ଆମେ ସବୁଦିନ ପଢ଼ିଯିମୁ ବୋଲିକିନା କହୁଥିଲା ଆଜ୍ଞା ଇ। ତୋର୍ ବୁଆ କାଣା ଛାଡ଼ି କରି ଯାଇଛେ ଅଣ୍ଡା? ହାଁ? ନାଇଁ ଆଜ୍ଞା, ସେ ହେନ୍ତା କହୁଥିଲା, ମୁଇଁ ନି କହୁଛି। ତୁଇ କହୁଥିଲୁ କି? ନାଇଁ ଆଜ୍ଞା, ମୁଇଁ ନି କହୁଛି। ସେ ତ କହୁଥିଲା। ତୁଇ ଶଳା କହୁ ରେ ବୋ, ଇଏ ବନେ ପିଲାଟେ, ହେଲା? ହଁ, ଇ ବନେ ପିଲା, କେତେ ବନେ ପିଲା, ଆପଣ ତାର୍ ବିଷୟରେ ନି ଜାନନ୍, ହେଥିର୍ ଲାଗି ବନେ ପିଲା ବୋଲିକିନା କହୁଛନ୍। ଆରୁ ଆର୍ ଗୋଟେ କଥା କହେମି। ହଁ, କହିଦେ। ଇନିକା ଆଜ୍ଞା, ହଁ। ଇନିକା ଆଜ୍ଞା, ହଁ। ଆପଣଙ୍କର୍ ନନୀ, ହଁ। ଯେନ୍ଟା ଛାନ୍ତା ନନୀ, ହଁ। ସେ ନନୀ ନା କାଏଁ ନା ଅଲତା, ହଁ। ହଁ, ସେ ନନୀ ପିଲାକେ ଭଲ୍ ପାଏଛେ ଆଜ୍ଞା। ହଏ। ମୋର୍ ଟୁକିଲ୍ କେ ଭଲ୍ ପାଇଛୁ? ହଁ। ନାଇଁ ଆଜ୍ଞା, ମୁଇଁ ତ ନାନୀ ବସି। ଆସ୍ବା ବରଷ୍ କେ ମୋକେ ରାଖୀ ବାନ୍ଧବା, ମୁଇଁ ତାକେ କେନ୍ତା ଭଲ୍ ପାଏମି? ନାଇଁ ଆଜ୍ଞା, ଇ ମୁଇଁ ଠକୁଛେ ଇ ଆଜ୍ଞା, ତମର୍ ନାନୀକେ ଭଲ୍ ପାଏଛେ। କାଲି ତ ତମର୍ ନାନୀକେ 2 ଟଙ୍କା ଚକୋଲେଟ୍ ଘିନି କରି ନି ଦେଲା, ନି ଦେଲୁ କି ନି ବୋ? ମୁଇଁ କେଣେ ନି ଦେଲି ରେ? ଶଳା ମିଛ୍ କଥା କହେଛି ରେ। ଶଳା ବନ୍ଦ କର। ତୁଇ ଲଗେ, ବସ୍। ଗୋତେ କଥା କୁହ। ହଁ। ତମେ ସ୍କୁଲ କେ ଆଜି ଯିବ କି ନାଇଁ କୁହ? ମୁଇଁ ନାଇଁ ଯାଏ ଆଜ୍ଞା, ଇଟାକେ କହନି ଯିବା ବେଲେ ମୁଇଁ ନାଇଁ ଯାଏ। ମୁଇଁ ନାଇଁ ଯାଏ ଆଜ୍ଞା, ଇଟା କୁହ ସେ ଯିବା ବେଲେ। ମୁଇଁ ନାଇଁ ଯାଏ। ନାଇଁ ଯାଅ? ନାଇଁ। ତମର ଲାଇଫରେ ତମେ ବହୁତ ପସ୍ତାଇବ ରେ ପୁଏ, ହେଲା? ମୁଇଁ ତ ପସ୍ତାବି ଆଜ୍ଞା, ହେଲେ ଇ ନି ପସ୍ତାଏ ଆଜ୍ଞା, ଇ ନି ପସ୍ତାଏ। କେନ୍ କାଜେ ନାଇଁ ପସ୍ତାଏ, ହାଁ? କାଏଁ କାଜେ ବେଲେ ଆଜ୍ଞା, ଇ ନିକେ ଆପଣଙ୍କର ଟୁକୁଲ୍ କେ ଭଲ୍ ପାଏସି। ତାର୍ ସଙ୍ଗେ ତ ଇ ଆଜ୍ଞା ସେଟିଂ ହେଇଯିବା ନା ଆଜ୍ଞା, ତାର୍ ତ ବିହା ହେବା ନା। ଯେତେକ ଆପଣଙ୍କର ଧନ ସମ୍ପତ୍ତି ଅଛି ତ ଇ ଆନବା ନା, କାଁ ଲାଗି ପସ୍ତାବା? ଇ ନି ପସ୍ତାଏ, ମୁଇଁ ପସ୍ତାମି। ସ୍କୁଲ ନାଇଁ ଯାଏ, ଚାଲ। ଫ୍ରେଣ୍ଡସ୍, ତ ପ୍ଲିଜ୍ ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ ଆରୁ କାଣା କହେସନ୍, ସବସ୍କ୍ରାଇବ୍ କରିଦିଅନ୍। ତ ଆମର୍ 1K ପୁରବାର୍ ଅଛେ, ବହୁତ ଜଲ୍ଦି 1K ହେବା, ଆପଣମାନେ ଏନ୍ତା ସପୋର୍ଟ କରୁଥିଅନ୍। ତ କାଣା କହେମି ୟାର୍, ପ୍ଲିଜ୍ ଆମକେ ଲୋକମାନେ ବହୁତ କହୁଛନ୍ କି ପିଲାମାନେ ଫାଲତୁ ଫାଲତୁ ବୁଲୁଛନ୍, କିଛି କାମ୍ ନି ଧନ୍ଦା ନି, ଏନ୍ତା ବୋଲିକିନା କହୁଛନ୍। ତ କାଣା କହେମି, କହେବା ଲୋକ୍ ତ କହୁଥିଅନ୍ ଏନ୍ତା, ବହୁତ ଲୋକ୍ ହସୁଛନ୍ ଏନ୍ତା, ବାକି ଆମେ ଆପଣକେ ହସାବା ଲାଗି ଚାହୁଁଛୁ। ତ ପ୍ଲିଜ୍ ଆପଣକେ ଯଦି ଟିକେ ବି ହସା ଲାଗିଥିବା, ଆପଣଙ୍କର ଓଠରେ ଯଦି ଟିକେ ବି ହସ ଆସିଥିବା ଆମର ଭିଡ଼ିଓ ଦେଖିକିନା, ତ ପ୍ଲିଜ୍ ଲାଇକ୍, ସେୟାର ଆର୍ କମେଣ୍ଟ କରବେ ଆର୍ ସବସ୍କ୍ରାଇବ୍ ତ ଡେଫିନେଟଲି କରବେ। ତ ତବ ତକ୍ କେ ଲିଏ ମିଲମା ନେକ୍ସଟ ଭିଡ଼ିଓରେ। Bye bye. Bye.